ଇ ଗାଁ ଦେଇକିରି, ଇ ରାସ୍ତା ଦେଇକିରି ଆମେ ଆଏସୁଁ। ତ ଇ ଭିଡ଼ିଓରେ ଦେଖବେ, ଜାନିପାରବେ ଆମେ କେନ୍ କେନ୍ ରାସ୍ତାରେ ଆଏସୁଁ, କେନ୍କେ ଆଏସୁଁ ଟା। ତ ଆପଣମାନକେ ସେୟାର କରିଛେଁ, ଭିଡ଼ିଓରେ ଲାଗି ରହିଥିବେ। ଇଟା କେନ୍ କେନ୍ ଗାଁ ଏ, ଯଦି ଆପଣମାନଙ୍କର ଚିହ୍ନାର ଜନାର କି ଆପଣମାନେ କିଏ କିଏ ଯଦି ଥିବେ ବେଲେ ନିଶ୍ଚୟ କମେଣ୍ଟରେ ବତାବେ। ଦେଖୁନ୍, କେନ୍ କେନ୍ ବାଟେ ଆସ୍ଲୁ ଆମେ, ଇଟା କେନ୍ ଗାଁ ଏ ଯେ ଆପଣମାନକେ ସେୟାର ଆମେ ନା ଆସ୍ଲୁ ମୋର୍ ମା ଘରନୁ କିନି, ତ ବଢ଼ିଆ ଜିନିଷଟେ ଆନିଛେଁ ପୁରା। ଅନମୋଲ ରତନ ଗୁଟେ ଆନିଛେଁ, ତ ଆପଣମାନକେ ଦେଖାବି, ଦେଖବେ ହେଁ। ଆଉ ସେଟା ନା, ଦୁନିଆରେ ସେତାନୁ ବଡ଼କର୍ ଜିନିଷ୍ ଆଉ କିଛି ନୁହେଁ, ସେତାନୁ ବଡ଼୍ ଜିନିଷ୍ ଆଉ କିଛି ନୁହେଁ। ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଜୟ କୋଶଲ। ମୁଇଁ ଆଶା କରୁଛେଁ ସମସ୍ତେ ଭଲ୍ ଭଲ୍ ଥିବ, ଆମେ ବି ସମସ୍ତେ ଭଲ୍ ଅଛୁଁ। ଏଟା ଆମେ ମୋର୍ ମା ଘରନୁ ବାହାରି ଗଲୁନ ଝାରସୁଗୁଡ଼ାକେ ଆସବାର୍ ଲାଗି। ତ ଏଟା ଦେଖୁନ୍, ରାସ୍ତାର ଭିଉ ଟିକେ ଦେଖିଦେଲେ। ଏଟା ଅମସରଙ୍ଗା, ମଝାପଡ଼ା ପାର୍ ହେଇଥିଲୁ ନା, ଅମସରଙ୍ଗା ପାଖାପାଖି। ତ ଆମର୍ ସର୍ଟକଟ୍ ବାଟ୍ ବି ଅଛେ। ଝାରସୁଗୁଡ଼ା ଆସବାର୍ ଲାଗି ବହୁତ ରାସ୍ତା ଅଛେ। କୁଣ୍ଡୁକେଲା ଆଡ଼ୁ, ଖିରେଇ ଆଡ଼ୁ, ସୁନ୍ଦରଗଡ଼ ଆଡ଼ୁ, ତାରପରେ ଏଦି ଅଡ୍ଡା ଧୁତରା ଆଡ଼ୁ ବି ଅଛେ, ତାରପରେ କଙ୍କରାମୁଡ଼ା, ବହୁତ ରାସ୍ତା ଅଛେ। ଯେ ଏଟା ଟିକେ ଟିକେ ଭିଉ ଦେଖଉଛେଁ। ରୋଡ ରାସ୍ତାର ବେଶୀ ଭିଉ ଦେଲେ ତ ଆପଣମାନକେ ବୋର୍ ଲାଗିପାରେ, ହେଥିଲାଗି ବୋଲିକିରି ବେଶୀ ଭିଉ ନି ଦେଖାବାର। ଅଚାନକ ଭେଟି ପକାଲୁ ମୋର୍ ଦିଅର୍ ଗୁଟେ ଲାଇନ୍ରେ, ମିଣ୍ଟୁ ମିଶ୍ର, ଝାରସୁଗୁଡ଼ା ସର୍ଭାରରେ କାମ କରସନ୍। ଆଉ ଏଇଟା ଫେର୍ ଦେଖୁନ୍, ମୋର୍ ଭାଇରାଲ ଭାଇ ଆସିଗଲାନ, ଆମେ ୱେଟ୍ କରିଛୁଁ ତାକେ। ତ ଆମେ ତ ଭାଇରାଲ ହଉଁ ପୁରା, ଆପଣମାନେ। ଆମେ ଟାକିଥିଲୁ ଏଇଟା ଲେଢ଼ିମଙ୍ଗ ପାଖେ, ଆଉ ଆମେ ତିନି ଜଣ ଥିଲୁ। ଫେର୍ ବେଗ୍ ଥିଲା କେନି ବେଲେ ମୋର୍ ଭାଇଟା ବି, ସେ ଆମର୍ ଗାଁର, ସେ ବି ଝାରସୁଗୁଡ଼ାନେ ରହେସନ୍। ତ ସେ ଆସ୍ଲା ବେଲେ ବାବୁକେ ସେ ନେଇକରି ଆଇଲା। ଆମେ ଆସ୍ଲୁ ଦୁଇ ଜଣ ବାଇକ୍ରେ, ସେମାନେ ଦୁଇ ଜଣ ଆସ୍ଲେ। ଆଉ ଏଇଟା ଦେଖୁନ୍, ଗାଁ ମାନକର୍ ଭିଉ ଦେଖୁନ୍, ବଲଦ୍ ଗାଏ କେନ୍ତା ବାନ୍ଧିଛନ୍, ବହୁତ ବଢ଼ିଆ ଲାଗ୍ସି ଗାଁ ମାନକର୍ ଭିଉ। ତାରପରେ ନା ଦେଖୁନ୍, ଏଟା ଜଙ୍ଗଲ, ପୁରା ଜଙ୍ଗଲ ରାସ୍ତା ଏ। ସୁନା ରୂପା ପିନ୍ଧିକରି ଯିବାର୍ ଲାଗି ବି ଡର୍ ରେ ବୁଆ, ବେଶୀ ସୁନା ରୂପା ଟଙ୍କା ପଇସା ଧରିକରି ନି ଯିବନ। ଏନ୍ତା ପୁରା ଜଙ୍ଗଲ ଏ ପୁରା, ଭିତରୁ କିଏ ବାହାରି ଆଇଲେ କାଁ ଦେଖୁଛ, ହେ କି ନି? ତ ହେନ୍ତା ଜାଗା ବି ଅଛେ। ଏଇଟା ଗୁଟେ ଇଲେକ୍ଟ୍ରିକ୍ ଡିପାର୍ଟ ଏ, କେନ୍ ଗାଁ ଥିଲା କି ଭୁଲି ଗଲି, ଲେକିନ୍ କିନି, ଏଇଟା ଦେଖୁନ୍, ଆମର୍ ଝାରସୁଗୁଡ଼ାର ଘନଶ୍ୟାମ ସ୍କୁଲର ବସ୍ ଗୁଟେ ବି ଥିଲା, 10 ନମ୍ବର ବସ୍ଟା। ତ ସେ ବାଟେ ଆଏସୁଁ ଆମେ। ଆଉ ରାଏସ୍ ଦେଖୁନ୍, ରାଏସ୍ ଗୁରାକେ ନି ବୁନିଥିଲେ ଯେ ଦାଇ ଦାଇ କିରି ରୋଡ ତରାତି ଶୁଖେଇଛନ୍। ତ ଚାଷୀମାନେ କେତେ ମେହନତ କରସନ୍, ଆମର୍ ଗାଁର ଭିଡ଼ିଓରେ ବି ଦେଇଥିଲି। ଏଇଟା ଦେଖୁନ୍, ଲେଖା ହେଇଛେ silver jubilee gate, silver jubilee gate. ଏଇଟା ଅଡ୍ଡାର ଉଚ୍ଚ ବିଦ୍ୟାଳୟ କହିକିରି। ଆଉ ହେ ବାଟେ ଆମେ ଆଏସୁଁ ଅଡ୍ଡା ଧୁତରା କରି। ଏଇଟା ଗୁଟେ ମନ୍ଦିର୍ ଅଛେ ରୋଡ ତରାତି, ବହୁତ ବଢ଼ିଆ ଲାଗ୍ସି ଦେଖବାର୍ ଲାଗି ଏନ୍ତା। ଏଇନେ କାଁ ହେଲା, ଏତେ ଲୋକ୍ ଜମା ହେଇଛନ୍, ଦେଖୁନ୍, ପୁରା ବଜାର ବସିଛେ। ତ ଏ ରାସ୍ତା ମାନକେ ଏନ୍ତା ସବୁ ଜିନିଷ୍ ଦେଖବାର୍ ଲାଗି ମିଲସି। ଆମେ ଝାରସୁଗୁଡ଼ା ଆଏସୁଁ କିନି, ପ୍ରାୟ ଦୁଇ ତିନିଟା ଗାଁରେ ବଜାର ବସିଥିସି। ତ ଆଜ୍ ଆମେ ବହୁତ ସର୍ଟକଟ୍ ବାଟରେ ଆସ୍ଲୁ, ଆମେ ଆସ୍ଲୁ କକରାମୁଡ଼ା ବାଟ ଆଡ଼େ। ଆଉ ଏଇଟା କପଡ଼ା ଦୁକାନ ଦେଖୁନ୍, ଆମର୍ ଗାଁ ଗହଲି ମାନକେ ନା ସେଟା ହିଁ ଆମର୍ ଦାମୀ ଲୁଗା ଏ। ସେ କପଡ଼ା ଦୁକାନ ଯେନ୍ ଜିସନ୍ଟା, ଗୁପଚୁପ୍ ଠେଲା, ତାରପରେ ନା ବହୁତ କିଛି। ବଜାରେ ଗୁପଚୁପ୍ ଖାଇଲେ ବି ଭଲ୍ ଲାଗ୍ସି। ଦେଖୁନ୍, ଲୋକ୍ କେନ୍ତା ଗୁପଚୁପ୍ ଖାଉଛନ୍। ଏଇଟା ଆମେ ଆସିଗଲୁନ ଆମର୍ ମାଲିମୁଡ଼ା ରାସ୍ତା। ଆମେ ଜଲ୍ଦି ପହଞ୍ଚି ଯିସୁଁ, ମାଲିମୁଡ଼ା ଆଡ଼େ ଆଇସୁଁ, ଝାରସୁଗୁଡ଼ାର ମାଲିମୁଡ଼ା। ଏଇଟା ଏୟାରପୋର୍ଟ, ଦେଖୁନ୍ କେନ୍ତା କେନ୍ଦ୍ରୁଛେ ଚକ୍ରି ତାର୍ ଉପରଟା। ଆଉ ଆମେ ଏଇଟା ଆସିଗଲୁ ଝାରସୁଗୁଡ଼ା ଆମର୍ କୋର୍ଟ ପାଖାପାଖି ପହଞ୍ଚି ଆସିଲୁନ। ଏଇଟା ଦେଖୁନ୍, ବନ୍ଦ ଏ ମାଲିମୁଡ଼ାର। ଆଉ ଇ ବାଟେ କରି ଆମେ ପଶି ଯିସୁଁ ବେଲେ ଆମର୍ ସର୍ଟକଟ୍ ବାଟ ବାହାରସି OMPକେ। ତ ଏଇଟା ବଲଦ୍ ଗାଏ ବି ଚରେଇକିରି ନଉଥିଲେ। ତ ବଲଦ୍ ଗାଏ ପୁଷବାର୍ଟା ବି ବହୁତ ମେହନତ। ଦେଖୁନ୍, ଛେଲ୍ ଛୁଲା ଲୋକ୍, ଚାଷ୍ କରବାର୍ଟା ବି ଚାଷୀମାନଙ୍କର ବହୁତ। ଏଇଟା ଦେଖୁନ୍, ଧାନ୍ ବି ବୁନିଛନ୍ ଯେ ଦାଇକିରି ଆନିକିରି ମଡ଼େଇଛନ୍, ସେଟା ଫେର୍ ସେଟାକେ ମଡ଼ାବେ, ଆଉ ବହୁତ ମେହନତ ଏ। ଲେକିନ୍ ରେଟ୍ ବଢ଼ିଗଲେ ନା ଲୋକ୍ ଭାବସନ୍ କେତେ କାଣା, ଏତ୍କି ରେଟ୍ ବଢ଼ି ଯାଇଛେ, ସେତ୍କି ରେଟ୍ ବଢ଼ି ଯାଇଛେ। ତ ଏଇଟା ଭିଉ ମାନକେ ଆପଣମାନକେ ସେୟାର କରିଛେଁ, ଯଦି କିଏ କିଏ ଏଇ ବାଟେ ଆସିଛନ୍, ଯାଇଛନ୍ ହେଲେ ଜାନିପାରବେ। ଏଇଟା ଏୟାରପୋର୍ଟର ଫ୍ଲାଟ୍ ଗୁରା ଅଛେ। ଆଉ ଆପଣମାନେ ଜାନିପାରବେ, ଯଦି ରାସ୍ତାରେ କିଏ କିଏ ଆସିଛନ୍ କି କିଏ କିଏ ଚିହ୍ନା ଜଣା ଅଛନ୍ ବୋଇଲେ ନିଶ୍ଚୟ କମେଣ୍ଟ କରିକିରି ବତାବେ। ମୋର୍ ଭିଡ଼ିଓ ଗୁରା କେନ୍ତା ଲାଗୁଛେ ନିଶ୍ଚୟ କମେଣ୍ଟରେ ବତାବେ। ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ। ମୋର୍ ଚ୍ୟାନେଲ୍କେ ଯେ ଯେ ସବସ୍କ୍ରାଇବ୍ କରିଛନ୍ ତାଙ୍କୁ ବହୁତ ବହୁତ ଧନ୍ୟବାଦ। ଆଉ ଯେ ନୂଆ ଅଛନ୍ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ, ବେଲ୍ ଆଇକନ୍କେ ପ୍ରେସ୍ କରିଦେଇଥିବେ, ନୋଟିଫିକେସନ୍ ପଲେଇ ଯିବା। ତ ଏଇଟା ଦେଖୁନ୍, OMPରେ ଆମେ ପହଞ୍ଚି ଗଲୁନ ଏଇଟା। ଆଉ ଆମର୍ ବାବୁ ତ ତାର୍ ମାମୁଁ ସାଙ୍ଗେ ଆସୁଛେ। ଏଇଟା ସେ ଫିଲ୍ଡ ଏ OMPର ପୋଲିସ ମାନକର୍। ଏଟା ଗୁପଚୁପ୍ ଠେଲା, ଏଇଟା ପେଟ୍ରୋଲ ପମ୍ପ OMPର। ଆମେ ଏଇ ବାଟେ ହିଁ ଆଇସୁଁ, ସେଥିଲାଗି ଭିଉଟା ସେୟାର କଲି। ଏଇଟା OMPର ଦୁର୍ଗା ମନ୍ଦିର ଗୁଟେ ଅଛେ, ପାର୍କ ଅଛେ, ବହୁତ ବଢ଼ିଆ ବଢ଼ିଆ ଜାଗା ଅଛି ଝାରସୁଗୁଡ଼ାନେ ବି ବୁଲବାର୍ ଲାଗି ବି। ଆଉ ଏଇଟା ଛୁଆମାନେ ଟିଉସନ୍ ଯାଉଥିଲେ ପାଖାପାଖି। ଏଇଟା ଆମେ ଆସିଗଲୁନ ଓଭର ବ୍ରିଜ୍, ନୂଆ ବସ୍ ଷ୍ଟାଣ୍ଡ ଝାରସୁଗୁଡ଼ାର। ଫେର୍ ଟିକେ ଆଗକେ ଅଛି ଆମର କଲେକ୍ଟର ଅଫିସ, ସେନେ ଆମର ବାବୁକେ ଟାକମୁ, ଆଉ ଫେର୍ ଆମେ ନେଇକରି ଯିମୁ ଘର୍। ଆଉ ମା ଘରର୍ ଯେତେ ଭିଡ଼ିଓ ଅଛେ ନା, ବାକି ଅଛେ ନା, ହେଟା ଫେର୍ ଭିଡ଼ିଓ ଛାଡ଼ବି। ଲେକିନ୍ ଆମେ ତ ପଲେଇ ଆଇଲୁନ ମା ଘରକେ ବଲି କରିକିନି, ପଲେଇ ଆଇବାର, ମାନେ ଆମେ ପଲେଇ ଆସବାର ଭିଡ଼ିଓଟା ପହିଲେ ଦେଇଦେସିଁ, ତାରପରେ ନା ସେନର୍ ଭିଡ଼ିଓ ଗୁରା ପଛେ ଦେବି। ଏଇଟା ମୋର୍ ହଜବେଣ୍ଡ ଯେନେ ଡ୍ୟୁଟି କରସନ୍ ସେ ଅଫିସ୍ ଏ। ଆଉ ଏଇଟା ଦେଖୁନ୍ କୋର୍ଟ, ଏଇଟା ଆମର୍ ନୂଆ କୋର୍ଟ ଏ। ତ ଆମେ ତିନି ମାଇ ଛୁଆ ପହଞ୍ଚି ଗଲୁନ ଆମର୍ ଘରେ। ଏଇଟା ଦେଖୁନ୍, ଏଖେନ୍ ବଢ଼ିଆ ସରପ୍ରାଇଜ ଗିଫ୍ଟ ଗୁଟେ ମତେ ମିଲିଥିଲା, ବହୁତ ଖୁସି ଲାଗଲା। ଆମେ ତ ଘର୍ ପହଞ୍ଚି ଗଲୁ, ଏଇଟା ତାଲା ତୁଲି ଖୋଲି କରି। ତ ଲାଗି ରହିଥିବେ ଭିଡ଼ିଓ ଲାଷ୍ଟ ତକ୍। ଆଉ ସେଟା ନା, ଦୁନିଆରେ ସେତାନୁ ବଡ଼କର୍ ଜିନିଷ୍ ଆଉ କିଛି ନୁହେଁ, ସେତାନୁ ବଡ଼୍ ଜିନିଷ୍ ଆଉ କିଛି ନୁହେଁ। ତ ଦେଖୁନ୍, ସେ ଜିନିଷଟା କାଣା ଯେ ଆପଣମାନକେ ଦେଖଉଛେ। ମୋର୍ ବେଗ୍ ଥି ଅଛେ। ଏବେ ମୋର୍ ନାନୀ ଗଇଁ ଦେଇଛନ୍, ନେଇ ଯିବୁ କହିକିରି, ଦେଖଉଛେଁ ରହ ଲାଇନ୍ରେ ତ। ଇଟା ଦେଖୁନ୍ ଲଡ୍ଡୁ ଗୋପାଲ, ମୁଇଁ ଜରିଥି ଭରିକିରି ଆନିଥିଲି ଭଗବାନକେ। ତ ମୋର୍ ଗଇଁ ପୂଜାରିଆନ୍ କିନି, ଯତୀନ ପଣ୍ଡା କହିକରି ଯେନ୍ ଆପଣମାନକେ ସେୟାର କରିଛେଁ ସବୁ ଭିଡ଼ିଓରେ, ପୂଜା ପୂଜି କରସନ୍ ଯେ ସେ ଥିଲେ। ଆଉ ଲଡ୍ଡୁ ଗୋପାଲ ରଖିଛନ୍ ପିତଲର, ତ ମତେ ନେଇଯିବୁ କହିକିରି କହିଥିଲେ, ପୂଜା କରବୁ ଡେଲି, ଭଗବାନର ଆଶୀର୍ବାଦ ମିଲବା କହିକରି। ତ ମତେ ବହୁତ ଖୁସି ଲାଗଲା। ଆଉ କିଛି ନି, ଦେଖୁନ୍, ମତେ ନା ଭଲ୍ ଲାଗ୍ସି ଏନ୍ତା ପିତଲର ମିଲି, ମାନେ ରଖିଥିଲେ, ସେମାନେ ପୂଜା କରୁଥିଲେ, ତ ମତେ ନେଇଯା କହିକିରି ତ ମୁଇଁ ଆନଲି। ଫେର୍ ଇନେ ଭଗବାନକେ ପୂଜା କରବି, ଯେତ୍କି ଶକ୍ତି ହେତ୍କି ଭକ୍ତି କରବି। ତ ବହୁତ ଖୁସି ଲାଗଲା। ଦେଖୁନ୍ ଲଡ୍ଡୁ ଗୋପାଲ କେନ୍ତା ମସ୍ତ ଲାଗୁଛନ୍ କି ନି କହୁନ୍। ସେ ତାର୍ନୁ ଆଉ ଦୁନିଆନୁ ବଡ଼୍ ଜିନିଷ୍ କାଣେ କହୁନ୍? ଭଗବାନ ଯଦି ମୋର୍ ପାଖ୍କେ ଆଇବାର୍ ଲାଗି ଚାହୁଁଥିଲେ ବେଲେ ଆଉ ଅଟକାବାର୍ ଲୋକ୍ କିଏ? ତ ଭଗବାନ ମୋର୍ ନିକେ ହିଁ ଆସ୍ବାର୍ ଲାଗି ଚାହୁଁଥିଲେ, ହେଥିଲାଗି କିନି ଗଇଁ ମତେ କହିଲେ ନେଇଯିବୁ କହିକିରି। ତ ଭଗବାନ ଦେଖୁନ୍, ଏଇଟା ତାଙ୍କର୍ ମକୁଟ୍, କେନ୍ତା ଲାଗୁଛନ୍ ତ କମେଣ୍ଟରେ ବତାବେ। ଜୟ ଶ୍ରୀ କୃଷ୍ଣ କମେଣ୍ଟରେ କରିଦେବେ। ଆଉ ଆମର୍ ଭିଡ଼ିଓ କେନ୍ତା ଲାଗୁଛେ କମେଣ୍ଟରେ ବତେଇଦେବେ। ଆମର୍ ଭଗବାନ ଆପଣମାନକେ ଆଶୀର୍ବାଦ କରୁଥିବେ। ଆମର୍ ଲଡ୍ଡୁ ଗୋପାଲ ତ କେନ୍ତା ଲାଗୁଛେ ଆମର୍ ଲଡ୍ଡୁ ଗୋପାଲ ଦେଖୁନ୍।